ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର ଓ ସାନମାନଙ୍କୁ ମୋର ଢେର୍ ସାରା ସ୍ନେହର ଭଲ ପାଇବା ଓ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଦେଖମା ଚାଲୁନ୍ ଆଜିର ଭିଡ଼ିଓ। ଭଲ୍ ଲାଗଲେ ଲାଇକ୍, ସେୟାର କରବେ, କମେଣ୍ଟ କରବାଟା ନି ଭୁଲବେ, ଆଉ ପାଖେ ଥିବା ଘଣ୍ଟି ବଟନ୍‌କେ ପ୍ରେସ୍ କରିଦେବେ, ଆଉ ଯେନ୍‌ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଆମେ ଇଟା କିନି ଗାଁ ବାହାରିଛୁଁ। ତ ଇଟା ନାସ୍ତା ପତର୍ ଟିକେ କର୍ମା ବୋଲିକିରି କିନି ଇଟା ଦୋସା ଖାଇମି ବଏଲା, ଆଉ ମୁଇଁ ଇଟା ଇଟଲି ଟିକେ ଖାଉଛେଁ। ଆଉ ଆଜ୍ଞା ନି ଖାଇବାର୍, ଆଜ୍ଞା ଭାତ୍ ଖାଇଛନ୍, ଗରମ୍ ଭାତ୍ ଖାଇକିରି ଯାଉଛନ୍, ତ ନି ଖାଇବାର୍ ଆଜ୍ଞା କିଛି। ଆମେ ଦୁଇ ମା ଝି ଇଟା ଖାଉଛୁଁ। ତାପରେ ଆମେ ଯାଉଛୁଁ, କାହିଁ ଯାଉଛୁଁ କାଣା ଯେ, କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ, ଏଣ୍ଡ ତକ୍ ଦେଖୁନ୍ ତ ଜାଣିପାରବେ ଆମେ କାହିଁ ଯାଉଛୁଁ ଯେ। ଦେଖୁନ୍, ଇଟା ଫେନ୍ସି ଷ୍ଟୋର୍ ଆସିଗଲୁ। ଖାଇସାରଲା ପରେ, ନାସ୍ତା ଖାଇସାରଲା ପରେ ଫେନ୍ସି ଷ୍ଟୋର୍ ଆସିଗଲୁ। ତ ଇନୁ କିଛି ଜିନିଷ୍ ଘିନବାର୍ ଥିଲା, ତାମାନେ ଆମର୍ ସେ ନିନିକେ ଦେଖି ଯାଉଛୁଁ। ତ ଆମେ ଇଟା ଇନୁ ସାବୁନ୍ ସୁବୁନା, ତେଲ୍ ତୁଲା ହେଟା ମାନେ କିଣିକରି ନେବାର୍ ଲାଗି ଅଟକିଲୁ। ଇଠାନୁ କିଣିକରି ନଉଛୁଁ। ଇଟା ଆମର୍ ଅଜା ମାନେ ଦାଦାଟିକର୍ ଦୁକାନ୍ ଇଟା। ଆଉ ଇଟା ଦେଖୁନ୍, ଆମେ ରାସ୍ତାରେ ଯାଉଛୁଁ, ରାସ୍ତାର ଭିଉ କିନି କିଛି ନି ବନେଇନ। ତ ଇଟା କିନି ଆମେ ବାଟେ କିନି ରାସ୍ତାରେ ଦହିବରା ଇଟା ବିକୁଥିଲେ, ତ ଇନ ଖାଇବାର୍ ଲାଗି ଅଟକିଲୁ। ତ ହେଟା ଟିକେ ଭିଡ଼ିଓ ବନେଇ ପକେଇଛେଁ, ବାଇଗନ୍ ବାଇରର ଭିଡ଼ିଓ ଟିକେ। ଆଉ ଇଟା ଦହିବରା ସମସ୍ତେ ଗୁଟେ ଗୁଟେ ପ୍ଲେଟ୍ ଖାଇଦେଲୁ, ଆଜ୍ଞା, ନିନି, ମୁଇଁ ସମସ୍ତେ। ଆଉ ରାସ୍ତାର ଭିଉ କେତେ ଦେଖାମି ବୋଇଲି, ଆଗରୁ ଦେଖେଇଥିଲି, ଆମର୍ ଗାଁର କିନି ରାସ୍ତାର ଭିଉ ମାନେ ଦେଖେଇଥିଲି ଆଗରୁ, ତ ବାର୍ ବାର୍ କେତେ ଦେଖାମି ବୋଇଲି, ଆଉ ନି ଦେଖେଇନ ଇଥର। ଆଉ ଇଟା ଦେଖୁନ୍, ଆମର୍ ନିନି, ଆମର୍ ଘରକେ ଖୁସି ଖବର ଆସିଗଲା, ଆମର୍ ନିନି ଆସିଗଲା। ଦେଖୁନ୍, ଆମର୍ ଘରକେ ଲକ୍ଷ୍ମୀ ଆସିଗଲେ। ଦେଖୁନ୍, ଆମେ ବଡ଼ ମା ବଡ଼ ବାପା ହେଇଗଲୁଁ। ଆମର୍ କିନି ଇଟା ଆମର୍ ଘରକେ ନିନିଟେ ଆସ୍ଲା, ନୂଆ ମେମ୍ବର ଆମର୍। ଆମର୍ ଘରର୍ ନୂଆ ମେମ୍ବର ଇଟା। ଦେଖୁନ୍, ଆମର୍ ଘରକେ ଆସିଗଲା ଆମର୍ ଭାଇର ଝିଅ, ତାର୍ ମାନେ ଆମର୍ ଆଜ୍ଞାର ଭାଇ, ତାଙ୍କର୍ ଘରେ ଇଟା ଝିଅଟେ। ତ ଆମେ ଇଟା ଦେଖବାର୍ ଲାଗି ଦେଖି ଆସିଛୁଁ ଘରକେ। ତ ଆମେ ଗାଁରେ ନି ରହବାର୍, ଆମେ ବାଲପୁରରେ, ଆମେ ଇଟା ସାଲେଭଟାରେ ରହୁଛୁଁ। ତ ଇଟା ନିନିକେ ଦେଖବାର୍ ଲାଗି ଆମେ ଆସିଛୁଁ। ନିନିକେ ଇଟା ଘରକେ ଅଣା ହେଲାନ, ତ ଆମେ ଇଟା ଘରକେ ଦେଖବାର୍ ଲାଗି ଆସିଛୁଁ। ପୁରୋହିତ ନର୍ସିଂ ହୋମ୍‌ରେ ଡେଲିଭରିଟା ହେଲା, ଆମର୍ ବରଗଡ଼ ପୁରୋହିତ ନର୍ସିଂ ହୋମ୍‌ରେ। ଆଉ ଇଟା କିନି ଘରକେ ଆସିଲିନ, ତ ଆମେ ଦେଖି ଆସିଛୁଁ ଇଟା। ମୁଇଁ ନିନିକେ ଦେଖିଲି, ପାଇ ପୁଆ କଲି, ପାଇ କରିଥିଲି। ତ ମୋର୍ ପାଇ କଲା ବେଲେ ଭିଡ଼ିଓ କରା ହେଇଥିଲା, କଟିଗଲା, କାଁ ହେଲା ଯେ। ତ ଇଟା ଦେଖୁନ୍, ଆମର୍ କାକି ନିନିକେ ତେଲ୍ ମଖଉଛନ୍। ଡକ୍ଟର କିନି ମନା କରିଛନ୍ ଗୁଧାବାର୍ ଲାଗି, ତ ଉଦା କପଡ଼ାରେ ଫାଷ୍ଟ ଧୋତି କପଡ଼ା ଗୁଟେରେ ଉଦା କପଡ଼ା କରିକିରି ଗରମ ପାଣିରେ ପୁଛିଦେଲି। ଆଉ ତାପରେ କିନି ସେ କାଣା କାଣା ଆଜି ମଖାସନ୍, ଚିକିତ୍ସା କାଣା ଯେନ୍ ହେଟା ମଖାଲି। ତାପରେ ତେଲ୍ ଟିକେ ମଖଉଛନ୍ ଇଟା। ଡକ୍ଟର ମନା କରିଛନ୍ ତେଲ୍ ତୁଲା ମଖାବାର୍ ଲାଗି, ଗଧାଗୁଧି କରବାର୍ ଲାଗି। ତ ଆଜି ତାର୍ ମାନେ ଆମର୍ ସେ ନାହି ଲୁଗା ଯେନ୍ ଦେସନ୍, ଏଟା ଦଉଛନ୍। ତ 12 ନମ୍ବର ସକାଲ ଆଜି। ତ ହେଥିର୍ ଲାଗି ଇଟା ମାନେ ଟିକେ କରସନ୍ ବୋଲିକିରି କାକି କରୁଛନ୍ ଇଟା। ଆଉ ପୁଛି ପୁଛା ଦେଇକିରି ଟିକେ ଇଟା କାକି ତେଲ୍ ତୁଲା ମଖଉଛନ୍ ନିନିକେ। ଇଟା ଆମର୍ କାକି ଆନ୍, ଆଜ୍ଞାଙ୍କର କାକି। ଆଉ ଆମର୍ ଇ ଭାଇ ଯେନ୍ଟା ଆମର୍ ଆଜ୍ଞାଙ୍କର କାକାର ପୁଅ, ମାନେ ଇ କାକିଙ୍କର ପୁଅ ଏ, ତାଙ୍କର୍ ଘରେ ଇଟା ନିନିଟେ ହେଇଛେ, ତ ଆମେ ଦେଖି ଆଇଛୁଁ। ମାନେ ଆମର୍ ବଂଶରେ, ଆମର୍ ଘରେ, ତାର୍ ମାନେ ଆମର୍ ଘରକେ ଖୁସି ଖବର୍ ଆଇଛେ। ତ ଆମେ ଇଟା ଦେଖବାର୍ ଲାଗି ଆସିଛୁଁ, ନୂଆ ମେମ୍ବର, ଆମର୍ ଫ୍ୟାମିଲି ମେମ୍ବର ଆସିଛେ, ତ ଆମେ ଖୁସିରେ ଦେଖି ଆଇଛୁଁ। ଦେଖୁନ୍ ଆମର୍ ନିନିକେ ଆପଣମାନେ ବି, କେନ୍ତା ଦେଖୁଛେ ଆମର୍ ନିନି। କେଡ଼େ ସୁନ୍ଦର ଦେଖୁଛେ ଡୁଗୁ ଡୁଗୁ, ଦେଖୁନ୍ ଆମର୍ ନିନି। ଆଉ ଇଟା କିନି କାକି ତେଲ୍ ମଖେଇ ସାରିଦେଲେ। ଆଉ ଶୁଇବାର୍ ଲାଗି କେନ୍ତା ଆଁ କରୁଛେ ଆମର୍ ନିନି ଦେଖୁନ୍, ମିଟ୍ ମିଟ୍ କରୁଛେ ଆଁ ଶୁଇବାର୍ ଲାଗି। ତାପରେ କିନି ତେଲ୍ ମଖେଇ ସାରଲି, ଆଉ କାକି ଇଟା ଟିକେ ପାଉଡର ମଖେଇ ଦଉଛନ୍ ନିନିକେ ସବୁଆଡ଼େ ଟିକେ, ତାର୍ ଦିହ ସାରା। ତ ଏଇ ପାଉଡରଟା ଡକ୍ଟର ଦେଇଥିଲେ, ଏ ପାଉଡରଟା ମଖେଇ ଦଉଛନ୍ ଦିହ ସାରା। ଆଉ ହେଟାକେ ନିନିଟେ ଯେନ୍ ପାଖେ ଅଛନ୍ ସିଆଡ଼େ, ଆମର୍ ପାଖର୍ ଘରର୍ ନିନିଟେ ହେଟା, ସବୁବେଲେ ଏଠାନେ ଥିସନ୍ ନିନିର୍ ପାଖେ ପାଖେ। ଛୁଆକେ ଦେଖବାର୍ ଲାଗି ଏଟା ଆଏସନ୍, ନିନି ଛୁଆକେ ଆମର୍ ପାଖେ ପାଖେ ଥିସନ୍। ଏଟା ନିନି ଆମର୍ ଘର୍ ପାଖର୍ ଆନ୍। ଆଉ ଗୁଟେ ହେଇକିରି ହେନ୍ତା ଚଲସୁଁ, ତାଙ୍କର୍ ଘରେ ଆମର୍ ଘରେ ପାଖେ ପାଖେ। ନିନି ସବୁବେଲେ ପ୍ରାୟ ଆଏସନ୍ ନିନିକେ ଦେଖବାର୍ ଲାଗି। ଆଉ ନିନି କାହିଁ ଗଲା, ନିନି କାହିଁ ଗଲା ବୋଲୁଥିସନ୍। ତ କେଡ଼େ ସୁନ୍ଦର୍ ନିନି କଥାବାର୍ତ୍ତା ହଉଥିଲେ। ଭିଡ଼ିଓ ଟିକେ ବନାମି, କଥା ହ ବୋଇଲି ଯେ ଲାଜେ ହେଲେ ନିନି। ଆଉ ମୋର୍ ସାଙ୍ଗେ ବାକି ବଢ଼ିଆ କଥା ହଉଥିଲେ, ଭିଡ଼ିଓ ବନାମି କହିଲି ଯେନ୍ତା ଲାଜେ ହେଲେ। ଦେଖୁନ୍, ଇଟା କାକି ଆମର୍ ସବୁଆଡ଼େ ନିନିକେ ପାଉଡର ବି ମଖେଇଦେଲେ। ତାପରେ ନାହି କାଲି ପଡ଼ିଛେ ତ ବେଲେ କି ନାହିରେ ପବନ ଢୁକି ଯିବା ବୋଲି ଧୋତି କପଡ଼ା ଇଟା ଢାପି ଦଉଛନ୍। ତାପରେ ଇଟା ମତେ ଧରବାର୍ ଲାଗି ଦେଲେ, ନିନିକେ ପାଇକଲି। ତାପରେ ଦେଖୁନ୍, ଇଟା ଆମେ ଭାଗି ଆସ୍ଲୁନ। ଇଟା ହଉଛି ଆମର୍ ଗାଁର ନଦୀ ଦେଖୁନ୍। ତାମାନେ ନଦୀର ଇଫାଲେ କିନି ମୋର୍ ଶାଶୁଘର ଗାଁ, ଆଉ ନଦୀର ସେଫାଲେ ମୋର୍ ମା ଘର ଗାଁ। ତ ଆମେ କିନି ଶାଶୁଘର ଗାଁନୁ ପଲେଇ ଆଉଛୁଁ ଇଟା ମା ଘର ଗାଁକେ। ନଦୀର ଇଫାଲେ ଆଉ ସେଫାଲେ ଅଛେ ଦୁଇ ଗାଁ। ତ ଆମେ ମା ଘରେ ବି ନି ରହେବାର୍ କି ଶାଶୁ ଘରେ ବି ନି ରହେବାର୍, ଆମେ ଅନ୍ୟ ଜାଗାରେ ଅଛୁଁ, ସାଲେଭଟାରେ ଅଛୁଁ। ତ ଇଟା କିନି ମା ଘର୍ ଆଡ଼େ ବି ବୁଲିକିରି ଆସ୍ମୁ ବୋଲି ପଲେଇ ଆଇଲୁ। ନଦୀରେ ଆମର୍ ଇଟା ବ୍ରିଜ୍ ବନୁଛେ, ନୂଆ ବ୍ରିଜ୍। ତ ଭିଉ ଟିକେ ଦେଖେଇଦେଲି ଆପଣମାନଙ୍କୁ। ଆମର୍ ଗାଁର ନଦୀ ଏଟା। ବ୍ରିଜ୍ ବନୁଛେ, ଦେଖୁନ୍, ବ୍ରିଜ୍ ବନୁଛେ। ଇଟା ତାମାନେ ବ୍ରିଜ୍‌ର ତାମାନେ ଯେନ୍ କାମ୍ କରୁଛନ୍ ଷ୍ଟାଫ୍ ମାନେ ସବୁ ଇଟା ଅଛନ୍। ଦେଖୁନ୍, ଇଟା ମେସିନ୍ ମାନେ ତାଙ୍କର୍ ଅଛି, ଟ୍ରାକ୍ଟର ମାନେ, ମେସିନ୍ ମାନେ ସବୁ ଅଛି। ଗେଟି ବାଏଲ୍ ସବୁ ତାର୍ ମାନେ ଚିପ୍ସ ଗେଟିରା ମାନେ ସବୁ ଗଦା ହେଇଛେ। କାମ୍ ଚାଲିଛେ ତ ହେଥିର୍ ଲାଗି। ଆଉ ଇଟା ଦେଖୁନ୍, ଆମର୍ ମା ଘର ଗାଁ ପଲେଇ ଆସ୍ଲୁନ। ତ ଆମର୍ ଇଆଡ଼େ ଡାଲୁଆ ଚାଷ୍ ହେସି। ଇଟା ପଲ୍ହା ମାନେ ରୁଇଛନ୍ ଦେଖୁନ୍। ଗ୍ରୀନ୍ ଗ୍ରୀନ୍ କଲର୍ ହେଇ କେତେ ସୁନ୍ଦର୍ ହେଇଛେ ଭିଉ। ତ ଭିଉ ଟିକେ ଇଟା ଦେଖେଇଦେଲି। ତ ଠିକ୍ ଅଛେ, ରହେଲି। ଆଜିର ବ୍ଲଗ୍ ଏତ୍କି। ଆମର୍ ଗାଁ।